ଆଜି ପଲ୍ଲୀମାଲ ବାଲିଯାତ୍ରା ଥି ମୋର୍ ଏଗ୍ ରୋଲ୍ କେ ଜୁରି ଜୁରା କରି ଖେଇଦେଲେ। Hello guys, welcome back to ଆଉ ଗୁଟେ ମିନି ବ୍ଲଗ୍। ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆମେ ଯାଉଛୁଁ ବୁଲି, ଆଉ ବୁଲାବୁଲି କରି କରି ଆମେ ଆସିଛୁଁ ଲେମଚନା ଖେଇ। ଯେନ୍ ହିସାବେ ମାଲ୍ ମସଲା ଲଗଉଛେ ଯେ ଦେଖିକରି ଆମର୍ ଲାହା ଥିପି ଯିବାର ବିଲ୍ ନି। ଆଉ ତାପରେ ଆମେ ଖାଇ ଖୁଆ କରି ମୁଇଁ ଆସିଛେଁ କପା ତୁଲି, ଆଉ କପା କୁପି ତୁଲି କରି ମୁଇଁ ଆସିଛେଁ ଢୁରା ଛେରି। ଆଉ ମଶାରୀ ନ, ହେଥିର୍ ଲାଗି ଇଥି ହିଁ ଆଡଜଷ୍ଟ କରବାକେ ପଡୁଛେ। ଝୁରି ନି ନ ବାଇ ଲାଗୁଥିବା, ହେଲେ ଏଥି ବହୁତ ଝୁରି ଅଛି। ତାପରେ ଢୁରାକେ ଛେଦେଇ କରି ଝୁରି ସଫା କରି ଏତେଟେ ଝୁରି ବାହାରଲା। ତାପରେ ମୁଇଁ ଆସିଛେଁ ଧାନ୍ ବୋହି, ଧାନ୍ ଟିକେ ରହିଯାଇଛେ ନି ବୋହିବାର ଇଥିରଟା, ହେଥିର୍ ଲାଗି। ଆଉ ମୋର୍ ବାପା ଆଉ ମୋର୍ କାକା ଧାନ୍ ଭରା ବାନ୍ଧୁଛନ୍। ଆଜିକା ମୁଇଁ ଏକଲା ବୋଇମି, ହେଥିର୍ ଲାଗି ମୋର୍ ହାଲତ ହେଇଗଲା ଢିଲା। ତାପରେ ରେଡି ରୁଡା ହେଇକରି ମୁଇଁ ଯାଉଛେଁ ପଲ୍ଲୀମାଲ ବାଲିଯାତ୍ରା ଦେଖି। ଘୁଚି କରି ଇ ଗାଡ଼ି ବସମି ବୋଲୁଛେଁ ଯେ ଇ ଲୋକ୍ औकात से बाहर ବୋଲି ଖେଦି ଦେସି। ତାପରେ ଆମେ ପଲେଇ ଆସିନୁ ଚାଉମିନ ମଞ୍ଚୁରିଆନ ଖାଇବାର୍ ଲାଗି। ତାପରେ ଟିକେ ଅଟକିଲାକେ ଆସିଗଲା, ଆଉ ମୁଇଁ କେଡ଼େ ବଡ଼ ତ ଜାନିଛ, ଜୁରି ଗେପି ଦେସି। ତାପରେ ଦେଖୁଥିବ କେନ୍ ହିସାବେ ଭିଡ଼ ହେଇଛନ୍ ଯେ, ଆଉ ଯେନ୍ ହିସାବେ ଠେଲଗା ପେଲଗା କରୁଛନ୍ ଯେ ନି କହନ, ଚାଟି ବାଗି ସକ୍ ସଗେଇ ଯାଉଛନ୍ ଲୋକ୍। ପଲେଇ ଆସିନୁ ଖାଇବାର୍ ଲାଗି। ଆଉ ଏଗ୍ ରୋଲ୍ ଆସିଗଲାକେ ହାତୁ ଘିଚି ଘୁଚା କରି ଖାଇଦେଲେ ଭୁକା ମାନେ। ତାପରେ ଆର୍ କିଏ ଖେଇଦେବା ବୋଲି ଗପ୍ ଗପ୍ ଗପି ଦେସି।